ଜୟ ଶ୍ରୀରାମ ଭାଇ ସବକେ, ଆଶା କରୁଛେଁ ସଭେ ଭଲସେ ଥିବ, ମୁଇଁ ବି ଭଲସେ ଅଛେଁ। ଜୟ ଶ୍ରୀରାମ ଭାଇ ସବକେ, ଆଜିର ବ୍ଲଗ୍‌ରେ ସବକୁ ସ୍ୱାଗତ କରୁଛେଁ ମୁନା ଭାଇ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌ରେ। ଆଜିର ବ୍ଲଗ୍‌ଟା କାଣା ହେବା, କେନ୍ତା ହେବା, ଇ ଚାଲ ମୁଲୁ ଲାଷ୍ଟ ଯାକ ଦେଖମା। ତ ଇଟା ଆମେ ଗାଁ ଆଡ଼େ ବୁଲି ପଲେଇ ଆସ୍ଲୁ, ବିକାଶ ହାଏ ବି କରିଦେଲା, ଦେଖି ପାଇଲା ତ। ତ ଇଟା ଗାଁ ଭିତରେ ଲୋକମାନେ ବସିଥିଲେ, ଆମେ ଇଟା ବସିଥିଲେ। ତ ଭାଇ। ହଁ, ଜୟ ଶ୍ରୀରାମ। ଷ୍ଟେଟମେଣ୍ଟ ନିକାଲ ତ, ଠିକ୍ କର୍ମା। କାଣା ବ୍ଲଗ୍ ବନଉଛ? ଗାଇସ୍, ଆମେ ବର୍ତ୍ତମାନ ଇହାଦେ ବସ୍ ଷ୍ଟାଣ୍ଡ ନ ଅଛୁ, ଇହାଦେ ବୁଲାବୁଲି କରି କରି ଜିନ୍ଦଗି ସରି ଯାଉଛେ। ମାତା। तू मेरे से प्यार करती है या नहीं करती, ये बता दे तू। नहीं, मैं तेरे ଯେ ବି ଇଧେ ଯାଉଛ, ଇନ ପାଏନ୍ ଛତର୍ ଦିଆ ହେଇଛେ, ଦେଖ। ପାଏନ୍ ପୁନା ପିଇ କରି ଯିବ, ପାଏନ୍ ପୁନା ପିଇ କରି ପେଟେ ଯିବ। ଇଆଡ଼େ ଜୟ ଶ୍ରୀରାମ ଭାଇ, ହନୁମାନ ମନ୍ଦିର ବି ଅଛେ। ତ ଚାଲ, ଇହାଦେ ଯିମା ଆମର୍ ଗାଁ ଭିତର୍ ଆଡ଼େ ଟିକେ ବୁଲମା, ଘର୍ ତେହେରୁ ଘରକେ ଯିମା। କାଣା ହେଟା କହୁଛୁ? ହେନ୍ତା କିଛି ବୋଲେ ନି ବାବୁ। କାଣା କିଛି ଅଛି? ଦଉଛନ୍, ଆଉ ପଠାମି ହେନ୍ତା ହେନ୍ତା ବୁଝୁଛି। ନି ପଠାମୁ, କେନ୍ତି ପଠାମି ବେଟା ଆଉ। ତତେ ମୁଇଁ ଚିହ୍ନିଛେଁ ଗୋ। ତ ଗାଇସ୍, ମୁଇଁ ଗାଁ ଆଡ଼େ ଯାଇଥିଲି, ଗାଁ ଆଡ଼େ ବୁଲି ବୁଲା କରି ଆସ୍ଲି, ଇହାଦେ ଖେତ୍କେ ଯାଉଛେଁ। ଖେତ୍କେ ଗଲା ବେଲେ ଦେଖ, ଏଇଟା ଛୁଆମାନେ ଯୁଡ଼େ କେନ୍ତା ଗଛକେ ଚଢ଼ିଛନ୍, ଆମ୍ ତୁଲଛନ୍। ହିଟି ଉଟା ପଡ଼ବ ରେ, ଉତରି ଆସ ଜଲ୍ଦି। ତ ଚାଲ, ଆମେ ଇହାଦେ ଯିମା ଖେତ୍ ଆଡ଼େ ଟିକେ ବୁଲି। ତ ଗାଇସ୍, ମୁଁ ଇହାଦେ ଆସିଗଲି ଆମର୍ ଧାନ୍ ଜୁଲି ଆଡ଼େ। ଏସବୁ ଟିକେ ଧାନ୍ ଟିକେ ପାଏନ୍ ସବୁ ଆଡ଼େ ସବୁ ସର୍ଟ, ବୋରିଂ ମାନେ ବି ପାଏନ୍ ନି ଦେବା। କାହା କାହା ବୋରିଂ ଆଡ଼େ ପାଏନ୍ ଦଉଛି ଯେ କମେଣ୍ଟ କରବ। ଆମର୍ ଇଆଡ଼େ ତ ଦେଖ, ସବୁ ଲତା ହେଇଯାଇଛି ଇହାଦେ। ପାଏନ୍ ବି କମ୍ ଦଉଛି। ଆସିକରି ଛୁଆ ଚା ଟିକେ ତ ଯାହା ବି ଆମେ ଏଇଟା ଆଇଛୁ, ଟିକେ ଆଗକେ ଯିବାର ଅଛି, ଯିମା ଇହାଦେ। ଏଇଟା ଯାହା ବି ଦେଖୁଛ ତ ଆମେ ଚାଷ୍ କଲା, ଏଇଟା ଯାହା ବି ଚାଷ୍ ଦେଖୁଛ। ଇହାଦେ ଟିକେ ଖରାରେ ମୁଁ ଟିକେ ଇଆଡ଼େ ବୁଲି। ତ ଭଲ ଲାଗେ, ଲାଇକ୍ ସବସ୍କ୍ରାଇବ୍ କର ସବେ। ଦେଖ ଅବସ୍ଥା ଖରାପ। ତ ଗାଇସ୍, ମୁଇଁ ଏତେ ଖରାରେ ବୁଲି ଆସିଥିଲି ଇଆଡ଼େ, ଆଉ ଇଆଡ଼େ ମହାନ ବ୍ୟକ୍ତି ଜଣେକେ ଅମରେଇଛେ, ଯେନ୍ଟା କି ଏଇଟା ଘାସ କାଟୁଛ। ଦେଖ, ଏତେ ଖରାରେ, ଏତେ ଖରା କରୁଛି, ଦେଖ ପହେଲା। କାଁ କହୁଛୁ ଆୟା? କାଁ ଗାଏ କେତେ ଆଉ ତାକର୍ ଡୁଲି ଇଆଡ଼େ, ଆମରଟା ସିଆଡ଼େ ଅଛି। ଓ, କେତେ ଖରାରେ ଘାସ କାଟୁଛେ ଦେଖ, ଗୁଲଗୁଲା ହେ ପୁରା, ରାସ୍ତା ଖରାରେ। ଦେଶୀ ଲାଇଫ୍। ଭଲ୍ ହେଇଛେ ବା। ପାଏନ୍ ଟିକେ ସବୁ ସର୍ଟ ମାରି ଦଉଛି। ସବୁଆଡ଼େ ସର୍ଟ ମାରି। କେତେବେଳେ ଯାଇ ଏଇଟା କାଟବୁ ଏଇଟା? ଏଟା ଘାସ କାଟି ସାରିଲ, ଇହାଦେ ଶୋଷ କଲା, ଏତେ ଖରା, ଘାସ କାଟିଲ, ଶୋଷ କଲା, ଇହାଦେ ଏଟା ପାଏନ୍ ପିଉଛେ ବୋରିଂ କେ। ଇହାଦେ ପାଏନ୍ ପୁରା ପିଇ ସାରିଲା, ଫେର୍ କାଟବାର ଅଛେ ତେଲ୍ ଘାସ। ଇହାଦେ ପାଏନ୍ ପିଉଛୁ। ଚାଲ୍, ଚାଲ୍, ଚାଲ୍। ଧର୍, ଧର୍। ବହୁତ ଲାଗୁଛେ ଭାଇଆ। ଖରାରେ ଗୁଟେ ଖେତେ ବୁଲବାଟା ଅଲଗା ମଜା ନେ ଭାୟା। ଆକ୍ଚୁଆଲି କି ଦେଖ। ଚାଲ୍, ବୁଲି ଆମା ଚାଲ୍। ଗାଧି ଦେବୁ ବୋଝ କର। ୟାର ମାନେ ବହୁତ ମଜା ଆଇଛେ ଭାୟା। ଘରକେ ଯିମୁ। ଇହାଦେ ସରିଯିବା, କେତେ ଘଣ୍ଟା, 1.5 ଘଣ୍ଟା ହେଲା କେଁ? ହଁ, ଘଣ୍ଟା ଉପରେ ଲାଗଲା। ମାରି ଦେ ଟିକେ, ମାରି ଦେ। ଗୋଟେ ପେଟା ଅଛି। ବୋଲେ ଟାଟା ସିନା ଭାୟା। ଟାଟା। ଟାଟା। ତ ଗାଇସ୍, ଘାସ କଟା ହିସାବେ ସରିଗଲା, ତ ଭିଡିଓ ଜହ ଲଭ୍ ନି କର, ଭିଡିଓକେ ଏନ୍ଜୟ ନି କର, ଭିଡିଓ ଯଦି ଭଲ୍ ଲାଗଲା ବୋଲେ ଲାଇକ୍, ସବସ୍କ୍ରାଇବ୍, ସେୟାର। ଜୟ ଶ୍ରୀ ରାମ।